ଜୁହାର। ଆଜି ଆମେ ପଟାଭାଡ଼ିରେ ଅଛୁଁ, ସୋନପୁରର ପଟାଭାଡ଼ିରେ। ଆଉ ଆଜି ଆମର୍ ସାଙ୍ଗେ ଅଛନ୍ ଆମର୍ ଦାଦା, ଯୁବ ବ୍ୟବସାୟୀ ତଥା ଯୁବ ସମାଜସେବୀ ପଣ୍ଡା ଦା ଅଛନ୍, ସୁଭାଷ ପଣ୍ଡା, ଯିଏ କି ଗୋଟେ 3 ମାସ ଆଗରୁ ସୂର୍ଯ୍ୟଘର ଯୋଜନାରେ ଗୋଟେ ସୋଲାର ଲଗେଇଥିଲେ। ଆଉ ଆଜି ଆମେ ତାହାକୁ ଦେଖା କରବାକେ ଆସ୍ନୁ, ତାକର୍ ରିଭ୍ୟୁ ନେବାକେ ଆସ୍ନୁ ଯେ ତାକର୍ ସୋଲାର କେନ୍ତା ଚାଲିଛେ, କେନ୍ତା କାଣା। ଆଉ ଦାଦାର୍ ସାଙ୍ଗେ ଆମେ କଥା ହେମା ଯେ ତାଙ୍କର୍ ସୋଲାର କେନ୍ତା ଚାଲିଛେ, ତାଙ୍କର୍ ଇଲେକ୍ଟ୍ରିକ୍ ବିଲ୍ କେନ୍ତା ଆସିଛେ, କେତେ ଦିନ ଭିତରେ ସବସିଡି ଆସ୍ଲା, ଆଉ ସେ ତାହାକେ ନେଇକିରି କେତେ ଖୁସ୍ ଅଛନ୍, କେତେ ନାଖୁସ୍ ଅଛନ୍, ଟିକେ କଥା ହେମା। ଦା ଜୁହାର। ଜୁହାର ଭାଇ। ଦା, ତୁମର୍ ଇଲେକ୍ଟ୍ରିକ୍ ବିଲ୍ ଆଗରୁ କେତେ ଆସୁଥିଲା ଆଉ ଏବେକା କେନ୍ତା ଆସୁଛେ, ଆଉ ବେନିଫିଟ୍ ଆକ୍ଚୁଆଲି କେନ୍ତା ନେଇ ହେଇଛେ, ଆଉ ଆମର୍ ଇଲେକ୍ଟ୍ରିକ୍ ବିଲ୍ କେତେ କମିଛେ ଆଉ ସବସିଡି କେନ୍ତା ମିଲିଛେ ଆମକୁ? ହଁ, ନମସ୍କାର। ସମସ୍ତଙ୍କୁ ଜଣେଇ ଦଉଛେଁ ଯେ ଏଇଟା ଆମର 2 ମାସ ଆଗରୁ ଆମେ ଏଇଟା ସୋଲାର ଲଗାଇଛୁଁ। ଆଉ ପହିଲା ମାସ ତ ଆମର ଆସିଥିଲା, ଅକ୍ଟୋବର ଯେନ୍ ବିଲ୍ ଆସିଥିଲା, ସେଟା 400 ଟଙ୍କା ଆସିଥିଲା। ଆଉ ଇ ମାସର ଆସିଛେ, ଯେନ୍ଟା ନଭେମ୍ବର ଆସିଛେ, 200 ଟଙ୍କା ଆସିଛେ। ଯେନ୍ଟାକି ଆଗରୁ ଆସୁଥିଲା ଆମର ପାଖାପାଖି ଏଭାରେଜଲି ଯଦି ଧରମି ବୋଇଲେ 3000 ପ୍ଲସ୍ ଆସୁଥିଲା। ଆଉ ଇଟା ତ ଗଭର୍ନମେଣ୍ଟର ଗୁଟେ ସୂର୍ଯ୍ୟଘର ଯୋଜନା ଯେନ୍ଟା ଅଛେ, ବହୁତ ଭଲ୍ ଯୋଜନାଟେ ଯେନ୍ଟା ଅଛେ, ସମସ୍ତେ ନେଇପାରବେ ଇଟା। ଆଉ ସେଣ୍ଟ୍ରାଲ ଗଭର୍ନମେଣ୍ଟ ତ ସ୍କିମ୍ ଯାହା ସବସିଡି ଦେବାର କଥା ଦଉଛେ, ସେଥିରେ ଆମର ଷ୍ଟେଟ୍ ଗଭର୍ନମେଣ୍ଟ ବି ସବସିଡି ଦଉଛେ, ଯେନ୍ଟାକି ଦୁଇଟା ମିଶିକରି 3 କେଭିର ଯଦି ଆମେ ଲଗାମା, ଆମକୁ 2,10,000 ପାଖାପାଖି ପଡ଼ିଯାଉଛେ। ଏଥିରେ ସବସିଡି ଆମର ପଲେଇ ଆସୁଛେ, 1,39,000 ସବସିଡି ପଲେଇ ଆସୁଛେ। ଆଉ ଆମର ହାତୁ 65-70 ହଜାର ଖଣ୍ଡେ ଲାଗିଯାଉଛେ, ଯେନ୍ଟାକି ଆମେ କେପେବୁଲ୍ ଆଏ। ଆଉ ଗଭର୍ନମେଣ୍ଟ ଲୋନ୍ର ବି ବ୍ୟବସ୍ଥା କରିଦେଇଛେ, ଷ୍ଟେଟ୍ ବ୍ୟାଙ୍କ କିମ୍ବା ଅନ୍ୟ ବ୍ୟାଙ୍କ ଯେନ୍ଟା ଅଛନ୍, ଲୋନ୍ ବି ଦେଇ ଦଉଛନ୍, ସାଙ୍ଗେ ସାଙ୍ଗେ ଦେଇ ଦଉଛନ୍। ଆର୍ ସବସିଡିଟା ବି ଆମର ପାଖାପାଖି ମାସେ ଭିତରେ ହିଁ ପଲେଇ ଆସୁଛେ ଆମର ଆକାଉଣ୍ଟକେ। ବହୁତ ବହୁତ ଧନ୍ୟବାଦ ଦା, ତୁମର ଏ ରିଭ୍ୟୁ ଲାଗି। ଆଉ ମୋର୍ ଅନୁରୋଧ ରହେବା ଯେ ଆମେ ଯେନ୍ ମାନେ ବି ଆମର ଇଲେକ୍ଟ୍ରିକ୍ କଞ୍ଜମ୍ପସନ୍ ଅଛେ, 2000-2500 ଟଙ୍କା ଇଲେକ୍ଟ୍ରିକ୍ କଞ୍ଜମ୍ପସନ୍ ଅଛେ, ଆମେ ସମସ୍ତେ ଗୁଟେ ଗୁଟେ ସୋଲାର ଲଗାବାର କଥା। ସୂର୍ଯ୍ୟଘର ଯୋଜନାରେ ଆମକୁ ସବସିଡି ମିଲୁଛେ। ଆଉ ତାର୍ ସାଙ୍ଗେ ସାଙ୍ଗେ ମୋର୍ ଅନୁରୋଧ ରହେବା ଯେ ଏବେ ଟାଟା ପାୱାର ଡିକ୍ଲେୟାର କରିଛନ୍ ଯେ ଯଦି ଆମକୁ କମ୍ ଇଲେକ୍ଟ୍ରିକ୍ ବିଲ୍ ଆସୁଛେ, 500-600 ଟଙ୍କା କି 400 ଟଙ୍କା ଆସୁଛେ, ଆମେ 1 କିଲୋୱାଟ୍ ମାତ୍ର 8747 ଟଙ୍କା ଦେଇକିନା ଗୁଟେ 1 କିଲୋୱାଟ୍ ଆମେ ଲଗେଇ ପାରମା। ତ ଆମର୍ ଅଫିସ୍ ବ୍ଲକ ଛକ LIC office ପାଖେ ଅଛେ, ହୀରାକୁଦ ଏନର୍ଜିର ଅଫିସ୍ ଅଛେ। ଆପଣ ଆସିକିନା ସେନେ ଆପ୍ଲାଏ କରିପାରବେ। ଆଉ 1 କିଲୋୱାଟ୍ ବି ଆଉ 3 କିଲୋୱାଟ୍ ବି, ଆପଣ ଯେନ୍ଟା ଲଗାବାକେ ଚାହିଁବେ ଆପଣ ଲଗେଇ ପାରବେ। ଆଉ ଗୁଟେ ଅନୁରୋଧ, ଭାଇ ଅଛନ୍ ଯେ କି ବହୁତ ଆକ୍ଟିଭ୍ ଆଏ, ସମସ୍ତଙ୍କୁ ଭଲ୍ ସୂଚନା ଦେସନ୍, ସବୁବେଲେ ଭଲ୍ ପରାମର୍ଶ ଦେସନ୍, ତାଙ୍କୁ ଯୋଗାଯୋଗ କରୁନ୍। ତାଙ୍କର ନମ୍ବରଟା କହିଦିଅ ଭାଇ, ନମ୍ବରଟା କହିଦିଅ। 9437980101। ଆଉ ସ୍କ୍ରିନରେ ବି ଇ ନମ୍ବରଟା ଦିଆ ହେଇଥିବ। ଇ ନମ୍ବରରେ କଣ୍ଟାକ୍ଟ କରୁନ୍, ଅତି ଜଲ୍ଦି ସେ ଆପଣଙ୍କର ଘରେ ପହଞ୍ଚି ଯିବେ।